ଏଣ୍ଡ ଫାଇନାଲି ଆମର୍ ସବୁ ରେଡି ହେଇଯାଇଛେ। ଆଜି ହଉଛେ ଆମର୍ ଅଙ୍କିତ ବାବୁର ବର୍ଥଡେ। ବର୍ତ୍ତମାନ ଆମର ବାବୁର ବର୍ଥଡେ। ଟୋପି। ଅଙ୍କିତ ବାବୁର ଆଜି ହଉଛେ ଦ୍ୱିତୀୟ ବର୍ଥଡେ, ସେକେଣ୍ଡ ଟାଇମ୍ ସେଲିବ୍ରେସନ୍ କରୁଛୁ। ଫ୍ରେଣ୍ଡ, ଦେଖନ୍ତୁ। ଏଟା ହଉଛେ ଆମର ବାବୁର ବର୍ଥଡେ କେକ୍, ଲେଖା ହେଇଛେ ଗୌରବ। ଦେଖନ୍ତୁ। ଚାଲ, ଷ୍ଟାର୍ଟ କର। ବାବୁକେ ବାଟେ ଧର ନା। ବାବୁ। ତ ଫ୍ରେଣ୍ଡ, ଦେଖନ୍ତୁ, ତାକେ ଦେଖ। ଏ ହେ, କେନ୍ଟା ଧରିଛେ? ଚକୁ ଧରିଛେ, କେକ୍ କାଟବା। ଜଲଦି କାଟ ରେ। ଏ, କାହିଁ ଲେଟ୍ ଦେଖା ନା କହିଲ, ବନିଆ ଅଛି। ତ ଫ୍ରେଣ୍ଡ, ଦେଖନ୍ତୁ, ବାବୁ ସବୁ ଲେମଉଛେ। Day to you, my dear ଗୌରବ ବାବୁ। ଫ୍ରେଣ୍ଡ, ଦେଖନ୍ତୁ, ବର୍ତ୍ତମାନ ଆମର କେକ୍ କଟା ଏବେ ଆରମ୍ଭ ହେବା। ଆମର ବାବୁ ଏବେ କେକ୍ କାଟୁଛେ। ଦେଖନ୍ତୁ। ଟୋପି ସିଧା କର, ଟୋପି, ଟୋପି। ଫ୍ରେଣ୍ଡସ୍, ଦେଖନ୍ତୁ, ବର୍ତ୍ତମାନ ଆମର ବାବୁର କେକ୍ କଟା ହେଇଗଲା। ଏ ବାବୁକେ ସବୁ ଲୋକ ଖାନା ଖାନା ଖୁଆଇ ଦିଅ। ହଁ। ଟିକେ ଥବ, ଖୁଆବ। ଦେଖନ୍ତୁ। ଏଟା ଧର, ଏଟା ଧର, ଏଟା ଧର, ଏଟା ଧର। ନାନୀକେ ଖୁଆଇ ଦିଅ। ଏ ଟୋପି ଭଲ କର, ଟୋପି, ଟୋପି। ନାନୀକେ ଟୋପି, ଟୋପି ଭଲ କର। ହେଲା। ଫ୍ରେଣ୍ଡସ୍, ଦେଖନ୍ତୁ, ହଁ। ଏ, ଇମନକେ ଦେଲେ ନା। ମୁଇଁ ଖୁଦେଲା, ମୁଇଁ ଖୁଦେଲା, ମୁଇଁ ଖୁଦେଲା। ଏ ର କା, ଏ ର। ଲଗା, ଆଙ୍କିରେ ଲଗେଇ ଦେସି। ଲଗେଇ ଦେବି କେଁ? ନେ। ବାବୁ, ବାବୁକେ। ଲଗେଇ ଦେସି। ଏ ତାର ଟୋପି ଖୁସରି ଗଲା। ଏଇ, ବାବୁ। ବାବୁ, ବାବୁ, ଏବାଟେ, ଏବାଟେ। ମୁଇଁ ଲଗେଇ ଦେସି, ଆନା। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ କେନ୍ତା ଲାଗଲା କମେଣ୍ଟ କର ଆଉ ଜଣାଅ। ଆଉ ଲଭ୍ you all. Happy birthday to you. Tata, bye bye. Ankita.